ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ। ତ ଫ୍ରେଣ୍ଡସ୍, 2 ଦିନ ଏଟା ମୁଇଁ ଭିଡ଼ିଓ ଦେଇ ନାଇଁ ପାରୁଥି, କାରଣ ଆପଣମାନେ ତ ଜାନୁଛନ୍ ଏଟା କେନ୍କି ଗୁଟେ ଯାଉଛେ। ତ ସେନ୍କି ଗଲୁଁ, ଏଟା ଯାଉଛୁଁ ସକାଲ ବେଲି ବିହାଘର ଗୁଟେ, ଏଟା ହେଲା ଦଶମୀ ଦିନର ଭିଡ଼ିଓ। ଆରୁ ବିହାଘରଟେ ଯାଉଛୁଁ, ବିହାଘର ପରେ ପରେ କିନି ତେହେରୁ ତ୍ରିଷ୍ଟିକି ରଥ ଛିଁ ଯିବାର ଅଛେ, ତେହେରୁ ରାତିରେ ଅଛେ ବିହାଘର। ହେନ୍ତା ହେଇକରି 2 ଦିନଟେ ଏଇଟା ମୁଇଁ ଘାଟି ହେଇଗଲି। ତ କବାର୍ ଧୁବାର୍ ତ ଜାନିଛନ୍ ଆପଣମାନେ କେତେନେ ପଡ଼୍ସି, ଆରୁ କେନ୍କି ଗଲେ ଆରେ ତ ଭଲ୍ କରି ଭିଡ଼ିଓ କି ଡାଉନଲୋଡ଼ ପତର୍ ମାରି ନି ହୁଏ। ତ ସେଥିର୍ ଲାଗି ବୋଲିକରି କିନି ମୁଇଁ ଭିଡ଼ିଓ ଦେଇ ନାଇଁ ପାରିଲି। ଘରକେ ଆଇଲୁ, ଯେନ୍ତା ଘରର୍ କବାର୍ ଧୁବାର୍ ଅଧା ପଡ଼ିଥିଲା, ତେହେରୁ ଏଇଟା ଆମର୍ ତ୍ରିଷ୍ଟିକେ ଜର୍ ଆନୁଛେ କେତନି କେତେ। ତ ଆଜିକା ଟିକେ ତାହାକେ ଭଲ୍ ଲାଗଲା, ଯେନ୍ତା କିନି ଏଇଟା ମୁଇଁ ଭିଡ଼ିଓକେ ମାନେ ଗୁଟେ ପରେ ଗୁଟେ ଡାଉନଲୋଡ଼ ମାରିକରି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା ଫ୍ରେଣ୍ଡସ୍, ପ୍ଲିଜ୍ ଲାଇକ୍ଟେ କରବେ। ଯୋଗୀସୋଡା ଗାଁରେ କିନି ହଉଥିଲା ବିହାଘର୍। ଆଉ ଯୋଗୀସୋଡା ଗାଁର କିନି ଶିବ ମନ୍ଦିର୍ ଆପଣମାନେ ତ ଜାନିଛନ୍ ଫେମସ୍। ତ ଯୋଗେଶ୍ୱର ରାୟ ବାବାଙ୍କର ମନ୍ଦିରେ ହଉଥିଲା କିନି ବିହାଘର୍। ଆଉ ଇ ବିହାଘର୍ଟା ମୋର୍ ବାପାର କାଣା ଗୁଟେ ଲାଗବେ ଯେ ମୁଇଁ ଟିକେ ଭଲ୍ କରି ନି ଜାନି। ଆଉ ଯେ ବିହା କରୁଛନ୍ ସେଟା ମୋର୍ ଦାଦା ଭାଉଜ ଲାଗବେ, ହେତ୍କି ଜାନିଛେଁ। ତ ତାକର୍ ଝିଅକେ ଇଟା ବିହା କରୁଥିଲେ। ତ ସେନ୍କେ ହେଟା ଯାଇଥିଲୁଁ ବିହାଘର୍। ଆଉ ଯୋଗୀସୋଡାନୁ ହେଇକରି ଫେରି ଘରେ ଗଲେ କିନି ତ୍ରିଷ୍ଟିକେ ଯିମା ରଥ ଛୁଇଁ। ତ ଇଟା ମୋର୍ ମା ଘରର୍ ସବୁ ରିଲେଟିଭ୍ ପତର୍ ଆଇଥିଲେ ଇନ୍କେ ଯେ କିନି ଇମାନଙ୍କୁ କିନି ମୁଇଁ ବିହା ନାଇଁ ହେଇଥି, ମେଟ୍ରିକ୍ ପଢ଼ି ସାରଲି କି ମେଟ୍ରିକ୍ ପଢ଼ବାର୍ ଥିଲା ନ ପରୀକ୍ଷା ଦେଇଥିଲି। ତ ତାକର୍ ଘରର୍ ଦାଦା ଗୁଟେ ଯେନ୍ ତାକର୍ ଝିଅକେ ବିହା କରିଛନ୍, ତାକର୍ 2 ନମ୍ବର୍ ଭାଇକେ ବିହା କଲେ ଯେ କିନି ତାକର୍ ବିହାକେ ଯାଇଥିଲୁଁ, ସେଟ୍କି ଛୋଟ୍ ଛୋଟ୍ ଥିଲୁଁ। ଆରୁ ଏମାନଙ୍କୁ ସବକୁ ମୁଇଁ ଦେଖିଥିଲି, ମାନେ ବିହାଘର୍ ଯେତେ ଆଇଥିଲେ, ତ ସେମାନେ ଚିହ୍ନି ହେଲେ ଇହାଦେ ଆଉ ଚିହ୍ନି ପାରମି କେଁ ନା ସେମାନେ ମତେ ଚିହ୍ନି ପାରୁଥିଲେ, ମୁଇଁ ତାହାକୁ ଚିହ୍ନି ପାରୁଥିଲି। ମା ଏକା ସମସ୍ତଙ୍କୁ ହେଟା ଚିହ୍ନି ଜନେଇ ଦଉଥିଲେ। ତେହେରୁ ଇଟା ସବକିରନୁ ଭେଟ୍ ଘାଟ୍ ପଡ଼ି ସାରଲା ପରେ ଇଟା ମନ୍ଦିର୍ ଭିତରକେ ଯାଏସି, ମହାପ୍ରଭୁଙ୍କୁ ଦର୍ଶନ କରମି ବୋଲିକିନା ଆଇଲି ଯେ କିନି, ମାନେ ଦେଖୁନ୍ ଭିଡ଼ ବେଲେ ଭିଡ଼, ଗମ୍ଭୀରା ଭିତରେ କେତନି ଜୋର୍ ଭିଡ଼ ଥିଲେ। ତ ହେଟା ବାହାରୁ ଦର୍ଶନ କରିନେଲି, ଆରୁ ଶିବଙ୍କୁ ଦର୍ଶନ କରିକରି ମୁଡ଼ିଆ ମାରିକରି ପଲେଇ ଆଇଲି। ଆଉ ପଛେ ଟିକେ ଖାଲି ହେଲେନ ଯିମି ବୋଲିକିରି କିନି, ହେଥିଲାଗି ଭିଡ଼ିଓ ବି ଆପଣମାନଙ୍କୁ ମୁଇଁ ସେଥିର ଦେଖେଇ ନାଇଁ ପାରଲି। ଆମେ ଆଏଲା ବେଲ୍‌କେ କିନି ବାପା ହେଟା ଯାଇଥିଲେ ସେ ମାଙ୍କର୍ ସାଙ୍ଗେ ବର ନିମନ୍ତ୍ରଣ କରି। ଆଉ ବର ନିମନ୍ତ୍ରଣ କରି କରି ଆସ୍ଲା ପରେ ସେମାନେ ଆଇଥିଲେ ଇଟା ଆମର୍ ଇନ୍‌କେ ପିନ୍ଧାନି କରି, ଝିଅକେ ପିନ୍ଧାନି କରି। ତ ଏଇଟା ଚାଲିଥିଲା ପିନ୍ଧାନି ଆଉ ଗୁଟେ କ୍ୱାର୍ଟର ଭିତରେ। ତ ମୁଇଁ ଝିଅକେ ନାଇଁ ଦେଖିଥେଇ, ତ ଏଇଟା ମାର୍ ସାଙ୍ଗେ ଯାଇକରି ଝିଅକେ ଟିକେ ଦେଖି ଆସ୍ଲୁ। ଆଉ ବହୁତ ଲୋକ ହେଇଥିଲେ, ଯେହେତୁ ଦୁଇ ପାର୍ଟି ହେଇଥିଲେ, ଝିଅ ଘରର୍ ଲୋକ, ପୁଅ ଘରର୍ ଲୋକ। ମନ୍ଦିରରେ ଗୁଟେ ଜାଗାରେ ହଉଥିଲେ, ଭିଡ଼ ନାଇଁ ହେବେ କେଁ, ବହୁତ ଲୋକ୍ ହେବାକେ ହେଇଥିଲେ। ତ କେତେ ଲୋକ ଚିହ୍ନି ହଉଥିଲା, ସେ ଭିତରୁ କେତେ ଲୋକ ଚିହ୍ନି ନାଇଁ ବି ପାରୁଥାଇ ମୁଇଁ। ତ ଝିଅ ଅତି ହିଁ ସାନ୍‌ଟେ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଜାନି ପାରୁଥିବେ, ଛୋଟ୍‌ଟେ ଝିଅ, ବେଶୀ ବୟସ ବି ନାଇଁ ହେବାର୍ ତାହାକେ, ଆଉ ପତଲା ବି ଅଛେ। କାଁ କରବେ, ଝିଅ ଜନମ୍ ତ ଆମର୍ ପର ଘରକେ, ଯାହା ହେଲେ ବି ମା ବାପା ଆମକୁ ବିଦାୟ ଦେସନ୍ ଏକା, ବଟାସନ୍ ଏକା ପରର୍ ଘରକେ। ତ ନାଇଁ ଗଲେ ଏଇଟା ଅଛେ ଆମର୍ ସମାଜରେ ରୀତିନୀତି। ରାତି ବିହା କଲେ ତ ମାନେ ବନି ଘେ ଡେରି ଲାଗ୍ସି ନାଇଁ କେଁ, ଆରୁ ରେସର୍ତା ପୁରା ବହୁତ୍ ଫଟ୍ ଫଟ୍ ଲାଇଟ୍ ଫାଇଟ୍ ବଜା ବଜା କରି କରି ବଢ଼ା ଫଟ୍ ଫଟ୍ ହେବାର୍ କେ ପଡ଼୍ସି। କିନ୍ତୁ ଦିନ୍ ବେଲି ବିହାଟାକେ ଏନ୍ତା ଯେ କାହାକେ କେନ୍ତା ଯେ ମତେ ଜଲ୍ଦି ସରିଗଲା ବାଗିର୍ ଲାଗ୍ସି। ଆରୁ ଏଟା ବରପିଲା ଆଏଲେ ଯେନ୍ତା ବରାତ୍ ଧରିକିନା, ସେ ଗଡ଼ି ଏଟା ମଣ୍ଡପରେ ନେଇକିନା ବସେଇ ନେଲେନ। ଝିଅ ତ ବାହାରି କରି ଇଆଡ଼ୁ ଥିଲା। ଆଉ ତେହେରୁ ଆମର୍ ତ ଟିକେ ରୀତିନୀତି ବନେଇ ହିଁ ଅଛେ ଆମର୍ କାଷ୍ଟରେ, ତ ହେଟା ଝିଅକେ ବି ଆମେ ଟିକେ ଗଲା ଯେନ୍ତା ଦେଖିଲୁ ଯେ ଝିଅକେ ବି ବେଦିକେ ନେଇ ଯାଇଥିଲେନ। ହଁ, ଦିନ ବେଲି ହଉ କି ରାତି ବେଲି ହଉ, ମାନେ ଯେନ୍ତା ନିୟମ୍ ନୀତିରେ ବିହା କରବାର୍ କଥା ତ କରସନ୍ ଏକା। ଆଉ ଆମର୍ ବ୍ରାହ୍ମୀଣ କାଷ୍ଟରେ ମାନେ ଦିନ ବେଲି ବିହା କରବାର୍ଟା ଶୁଭ ବୋଲି ମାନସନ୍, ଭଲ୍ ଶୁଭ ବୋଇଲେ କାଣା ଭଲ୍ ବୋଲି ମାନସନ୍। ଆର୍ ଆଘ କାଲି ପରି ଇହାଦେ ତ ସବୁ ଷ୍ଟାଇଲ୍ ହେଇକରି ରାତିରେ ବିହା ହଉଛନ୍ ସମସ୍ତେ ହେବାର୍ କି, ଆମେ ବି ରାତିରେ ଏକା ବିହା ହେଇଥିଲୁ। କିନ୍ତୁ ଦିନ ବେଲି ବିହା ହେଲେ, ଆମର୍ ବାଭନ୍ କାଷ୍ଟରେ ଦିନ ବେଲି ବିହା ଆଗରୁ କରୁଥିଲେ, କିନ୍ତୁ ଇହାଦେ ଧୀରେ ଧୀରେ କରି ତ ସବୁ ଜିନିଷ୍ ଚେଞ୍ଜ ହେତିର୍ ଯାଉଛେ। ତ ଦିନ ବେଲି ବିହା ଥିଲେ କାଣା ସବୁ ଜିନିଷ୍ ପଟି ବି ଯାଏସି। ତ ହେଟା ବରପାଟଲି ଲୁକେ ଆସି ସାରିଲେ ଯେନ୍ତା କିନି, ଖାଇବାର୍ କେ ଦେଇନେଲେ, ଦୁହି ଆଡ଼ୁ ସମସ୍ତେ ଖାଇ ଖୁଆ ନେଲୁ। ଆରୁ ତ୍ରିଷ୍ଟିକେ ବି ହେଟା ମୁଇଁ ଘରୁ ଭାତ ଭୁତା ଧରିକରି ଆଇଥିଲି। ଇନ ଯେହେତୁ ଭୁଜି ଭାତରେ ମାନେ ମିର୍ଚା ମୁର୍ଚି ପକେଇଥିସନ୍, ତ ଛୁଆ ଗୁଟକ ଖାଇ ନାଇଁ ପାରେ, ଗୁଲଗୁଲା ହେସି ବୋଲିକରି କିନି। ଯେନ୍କି ଗଲେ ତାର୍ ଖାଇବାର୍ କଞ୍ଜା ମୁଇଁ ଆଘୁ ନେଇକିନା ଯାଏସି। ତ ହେଟା ତାହାକେ ଧରିକରି ଖାଇବାର୍ଟା ଯେନ୍ତା ଗାଡ଼ିକେ ଗଲୁ, ବରପିଲା ଆଏଲା କେ ଗାଡ଼ିକେ ଗଲୁ, ତାହାକେ ଖୁଏଇ ଆନଲୁ। ଆରୁ ତେହେରୁ ଇଟା ଆମେ ଆସ୍ଲା ବେଲ୍କେ ତାହାକେ ମାନେ ଇନ ଭୁଜି ବି ଦେଇଥିଲେ ନ, ଭୁଜି ଭୁଜା ଖାଇଦେଲୁ। ଟିକେ ବାଗିର୍ ଇଟା ବସ୍ଲୁ, ସମସ୍ତେ ବସିକିନା ଗପସପ୍ ହଉଥିଲେ, ତ ଟିକେ ଘଡ଼ି ବସ୍ଲୁ। ଆରୁ ସବସ୍କ୍ରାଇବର ନାଇଁ ସେ, ଭିଡିଓ କରୁଛେଁ, ଫଟୋ ଉଠାମି। ତୁ ଠିଆ ହେବୁ କେ? ଏଇଟା ମୋର୍ ସାଙ୍ଗଟେ, ଦେଖିଥ, ଚାଇଲ୍ଡହୁଡ୍ ଫ୍ରେଣ୍ଡ। ଘରୁ ପଲେଇବା କେ ଆଡ଼େ ବୋଧ। ଏହାଛେନ କିନି ଯେନ୍ ଦେଖଲେ, ସେଟା ମୋର୍ ସାଙ୍ଗଟେ। ସାଙ୍ଗଟେ ବେଲେ କରି କାଣା, ଯେନ୍ କହେଲି କିନି ମୋର୍ ଦାଦା ଗୁଟେକର୍ ବିହାକେ ଯାଇଥିଲୁ, ଇ ତାକର୍ ଯେନ୍ ବିହା କରଛନ୍ ଦୁଇ ନମ୍ବର୍ ଭାଇ ବୋଲି, ତ ତାକର୍ ବିହାଘର୍ ଯେନ୍ ଯାଇଥିଲୁ କିନି, ଛୋଟ୍ ଛୋଟ୍ ଥିଲୁ। ତ ଇମାନେ ତାକର୍ ଘର୍ ପାଖେ ଲାଗିକିନା ରହେସନ୍। ତ ଇ ତାକର୍ ସାଙ୍ଗେ ଝିଅକେ ଝିଅ ତ ସାଙ୍ଗ ଜାନିଛନ୍ ଆପଣମାନେ। ତ ତାକର୍ ସାଙ୍ଗେ ସାଙ୍ଗ ଯେନ୍ ଦିନେ ବେଲେ ରହେଲୁ କିନି, ତାକର୍ ସାଙ୍ଗେ ଦିନ ରାତି ସାଙ୍ଗ ହଉଥାଉଁ। ତ ହେଟା ମୁଇଁ ତାହାକୁ ଚିହ୍ନି ନାଇଁ ପାରଲି, ଲେକିନ୍ ମୋର୍ ବାପା ଡାକଲେ ଯେନ୍ତା ମତେ ପରେ, ମାନେ ସେ ମୋର୍ ବାପାକେ ଚିହ୍ନଲେ, ଆଉ ହେଟା ମତେ ଯାଇକିନା ପଚରାଲେ, "ତମେ ସୁଚି କେଁ?" ବୋଲିକିରି। ହଁ ବୋଇଲି ଯେନ୍ତା, ହେଟା ଚିହ୍ନାର୍ ଜନା ଟିକେ ହେଲେ। ତ ବହୁତ ଖୁସି ଲାଗଲା ଦେଖିକରି ତାହାକୁ। ହେତ୍କି ଦିନୁ ଦେଖା ଦୁଖି ନାଇଁ ହେଇଥାଇ କିନି, ତ ଦେଖିଦେବି ବେଲେ ଟିକେ ଉସତ୍ ନାଇଁ ଲାଗ୍ସି କେଁ, ଆଉ ପୁରୁଣା ସ୍ମୃତି ସୁର୍ ପଡ଼ିଗଲା। ତ ହେଟା ତାକର୍ନୁ ଟିକେ କଥାବାର୍ତ୍ତା ଲାଗଲୁ, ତେହେରୁ କିନି ବଢ଼େଟେ ମେଘ ପୁରା ମାଡ଼ି ଆଉଥିଲା ଅନ୍ଧାର୍ କରିକିନା। ତ ହେଟା ଅଧାତିଆ ଭୁଜି ଖାଇବାର୍କେ ଥିଲେ ଯେ ବି କିନି ସେମାନେ ବି ଉପରେ ମାନେ ଜଲ୍ଦି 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 ଖାଇନିଅ ଆର୍ ଭୁଜିଟା ପଟେଇନିଅ। ଯେହେତୁ ବେଦି ଗୁଟକ କିନି ଗୁଟେ ଘର୍ ଭିତରେ ହେଇଥିଲା, ତ ସେ ବିହାଟା ହେଇ ହେବା, ବାକି ଭୁଜି ଯଦି ଖାଇବାର ଅସୁବିଧା ହେବା ବୋଲିକିରି ଜଲ୍ଦି ଜଲ୍ଦି ଭୁଜି ଖାଇନିଅ ବୋଇଲେ, ଖାଇ ଖୁଆ ନେଇକରି ଇଟା ଟିକେ ଘଡ଼େ ବସିନେଲୁ। ଆଉ ତେହେରୁ ଇଟା ଗାଡ଼ି ତ ନିଆ ହେଇଛେ, ତ ହେ ଭିତରେ ଭିତରେ ସାଇଡ଼୍ରେ କିନି ମାନେ ଯେନ୍ ଯାଇଥିଲୁ ଯୋଗେଶ୍ୱରଟା, ଭିତରେ ଭିତରେ ରାସ୍ତା ଥିଲା ତରଭାକେ ଯିବାର୍ ଲାଗି। ତ ମା ହେଟା ବୋଇଲେ, "ଯଉଁ ତୋର୍ ଝିଅକେ ତରଭା ନେ ଯାଇକରି ରଥ ଛିଏଁ ଆଏମା" ବୋଲିକରି କହେଲେ। ପହେଲା ତ ଭାବିଥିଲୁ ରୋଦ୍କେ ଯିମୁ ବୋଲିକିନା, ବାକି ରୋଦ୍ର କାଣା ଗୁଟେ ପ୍ରୋବ୍ଲେମ୍ ହେଲା ଯେ ରୋଦ୍କେ ନାଇଁ ଯାଉନୁ। ଆଉ ଇଟା ଯେନ୍ ଆଜ୍ଞା ବସିଛନ୍ କିନି, ଇଟା ମୋର୍ ବାପାର୍ ସାଙ୍ଗ ଆନ୍। ତ ସେ ଆଜ୍ଞା ବୋଇଲେ କି ମୁଇଁ ରାସ୍ତାଘାଟ୍ ଦେଖିଛେଁ, ଆରୁ ଚାଲ ଯିମା, ତରଭା ନୁ ମୁଇଁ ଦେଖେଇ ଆନ୍ମି ବୋଇଲେ। ତ ହେ ଭିତରେ ଭିତରେ ଇଟା ଦେଖୁନ୍, ଆସିକରି ପହଞ୍ଚି ଗଲୁନ ବି ତରଭାନେ। ତ ଭିତରେ ଭିତରେ ରାସ୍ତା ଥିଲା, ଅତି ହିଁ କମ୍ ରାସ୍ତାରେ, ମାନେ ବେଶୀ ଲଙ୍ଗ୍ କିନ୍ଦିରବାର୍କେ ନାଇଁ ପଡ଼ଲା। ତ ସର୍ଟକଟ୍ ଥିଲା ଯେ ସର୍ଟକଟ୍ରେ ପଲେଇ ଆଇନୁ ସେ ଘଡ଼ି ଇଟା ତରଭାକେ। ଆସିକରି ପହଞ୍ଚିଲା ବେଲ୍କେ ଆମକୁ ହେଇଗଲା କିନି 4, 4:30, ହଁ, ହେନ୍ତା 4, 4:30 ଖଣ୍ଡେ ହେଇଗଲା। ତ ଗଲୁ ହେଟା ଗାଁ ଭିତର୍କେ। ଇନ ତରଭା ଗାଁରେ କିନି ମୋର୍ ମା'ର୍ ଗୁଟେ ଝିଅଟେ ରହେସନ୍। ତ ମୁଇଁ ବଡ଼ମା ବୋଲ୍ସି, ମୋର୍ ମା ଝିଅ ବୋଲ୍ସନ୍। ତ ତାକର୍ ଘର୍କେ ଟାଇମ୍ ହେବା ବେଲେ ଯିମୁ ଗା ବୁଲି ବୋଲିକିନା କହେଲେ। ଆଉ ମୋର୍ ମା ସେଟା ବଢ଼ା ଉସତ୍, ମୋର୍ ଝିଅ ଘର୍କେ ଯିମି, ବୁଲି ବୁଲା କରି ଆଏମି ବୋଲିକରି ଭୁକ୍ରି କିନି ଉସତ୍ ହଉଥାନ୍। ଲେକିନ୍ ବାପା କହେଲେ କି ଟାଇମ୍ ହେଇ ନାଇଁ ପାରେ, ଯେହେତୁ ଆମକୁ କିନି ରିଟର୍ନ ଆସିକରି କିନି ଫେରି ଆଉ ଗୁଟେ ବିହାଘର୍ ରାତିରେ ଥିଲା, ସେଟା ମୋର୍ ମାମୁର୍ ପୁଅ ଗୁଟେକର୍ ବିହାଘର୍ ଏ। ତ ସେଟା ଫେର୍ ଆଟେଣ୍ଡ କରବାର୍ ଥିଲା ଡୁଙ୍ଗରିପାଲି ନେ ଏକା। ତ ସେଥିର୍ଲାଗି ବାପା ବୋଇଲେ କି ଜଲ୍ଦି ପଟାବ। ତେରୁ ମେଘ ଗୁଟେ ମାଡ଼ି ଯାଉଥାଏ ଅନ୍ଧାର୍ କରିକିନା। ଆମେ ଯୋଗୀସୋଡାନୁ ଆଏଲା ବେଲ୍କେ ସେନ ଠିକ୍ ହେଟା ଟୁପ୍ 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 ବର୍ଷା ଆରମ୍ଭ ହେଲା। ଆର୍ ପଲେଇ ଆଇଲୁ। ପଲେଇ ଆଇଲୁ ବେଲ୍କେ ଇଆଡ଼େ ଦେଖୁନ୍, ପୁରା ମେଘଟା କେନ୍ତା ଢାପି କରି ରଖିଛେ, ଅନ୍ଧାର୍ କରି କରି ରଖିଛେ। ତ ଇନ ବି ଜଲ୍ଦି ଜଲ୍ଦି ମାନେ ରଥ ଛିଆଁ କାମ୍ ସାରବ ଆର୍ ବାହାରବ ବୋଲିକିନା ବାପା କହେଲେ ଯେ ହେଲେ କାଁ କରବେ। ଦେଖୁନ୍, ଇଟା ରଥ ପାଖ୍କେ ଆମେ ଗଲୁ ଯେନ୍ତା କିନି, ଆମେ ଶୁନିଛୁଁ ତରଭାରେ ବହୁତ୍ ଜୋର୍ ଭିଡ଼ ହେସନ୍ ଆର୍ ଦର୍ଶନ କରବାଟା, ରଥ ଛିଆଁବାଟା ବହାନ୍ ମୁସ୍କିଲ୍ ହେବା, ଲେକିନ୍ ଫିର୍ ବି ଭଗବାନଙ୍କର୍ ଯଦି ଡୋରି ଲାଗ୍ବା ଆମେ ରଥ ରଥା ଛୁଏଁ ଛୁଆଁ ଦେମୁ ବୋଲିକରି ଭାବିଛୁଁ। ଆର୍ ଇଟା ଗଲୁ ରଥ ପାଖ୍କେ। ରଥ ପାଖ୍କେ ଗଲୁ ବେଲ୍କେ କିନି ମହାପ୍ରଭୁ ରଥକେ ନାଇଁ ଚଘାବାର୍ ତାଲି, ସବୁଆଡ଼େ ଖାଲି, ଗାଁ ଖାଲି। ଆଉ ଇଟା ମାନେ ସେ ବଡ଼୍ ବସ୍ ଷ୍ଟାଣ୍ଡଟାକ ବି ଖାଲି। ଆମେ ସଭେ ଚମକି ପଡ଼ଲୁ, କାଏଁ ହେଲା ଯେ ଏନ୍ତା କରି ଖାଲି, ମହାପ୍ରଭୁ ଆଜି ଚଘାବେ କି ନାଇଁ ଚଘନ୍ ବୋଲିକିନା। ଫେର୍ ଉତରି ଉତରା କରି ଯାଇକରି କିନି ଗଲୁ। ପଚରାଲୁ ବେଲ୍କେ କେନ୍ତା? ଏ ବୁଆ। ଖୋରେ। ଯୋଉ ବାଟେ ଯେନ ଅମରାମା ହେନ କର୍ମା, ଆର୍ ଇନ 5-6 ବଜାମା ବେଲେ। 5-6 ବାଜିବା। 5-6। କେଡ଼େ ଉସତ୍ ହେଇକରି ଯାଇଥିଲୁଁ ତରଭା, ଲେକିନ୍ ପହଞ୍ଚିଲାକେ ସେନ ଆମକୁ ଚଡ଼କ୍ ପଡ଼ିଗଲା। କାଁ ହେଲା କି ସେନ ମାନେ ମହାପ୍ରଭୁଙ୍କୁ ଉପରେ ଆମେ ଗଲା ବେଲେ ଏଟା ଭୋଗ ମାନେ 56 ଭୋଗ ଲାଗୁଥିଲା। ଦେଖୁନ୍, ଏଟା ଟିକେ ଆପଣମାନେ ପହେଲା। ଥର୍ ଥର୍ କରି ଆସିକରି କିନି ଏନ୍ତା ଭୋଗ ଲଗେଇ ଲଗେଇ ଯାଉଥିଲେ। ଆଉ ଇଟା ପରେ 5:30, 6 ହେଲେ ଯେ ମହାପ୍ରଭୁଙ୍କୁ, ମାନେ ରଥକେ ଚଘାସନ୍। ତ ସେଥିର୍ଲାଗି ବୋଲିକରି ହେନ ଗୁଟେ କ୍ୱାର୍ଟରକେ ଦେଖିବେ, ଚାଲୁନ୍ ଯିମା ସେନ୍କେ। ସେନ ଏକା ମହାପ୍ରଭୁଙ୍କୁ ରଖା ହେଇଛେ ଆର୍ ସମସ୍ତେ ନେଇକରି ଛୁଆମାନଙ୍କୁ ସେନ ଏକା ମହାପ୍ରଭୁକେ ଛୁଏଁ ଦେଇକରି ଆଉଥିଲେ। ସେଟା ପରେ ରଥ ଚଘା। ଆରୁ 5:30, 6 ବଜେ ତକ୍ ତ ଆମେ ଅଟକି ନାଇଁ ପାରୁ, ତ ଆମେ ମାନେ ବି ହେନ୍ତା ଏକା କଲୁ। ଆର୍ ଯେନ ଇ କ୍ୱାର୍ଟରନେ ରଖିକରି କିନି ମହାପ୍ରଭୁଙ୍କ ପୂଜା କରାହଉଥିଲା। ଆଉ ଇନ ହିଁ ତାକର ଅବତାର ମାନେ ବି ସବୁଟା କରୁଥିଲେ। ତ ହେଥିର୍ଲାଗି ବୋଲିକରି କିନି କେନ୍ କେନ୍ ଏରିଆନୁ ଆଇଥିଲେ ଯେ ଦେଖୁନ୍ କେତନି କେତେ ଭିଡ଼, ବହୁତ୍ ହି ଭିଡ଼। ଇମାନେ ସବୁ କାଣା କରୁଥିଲେ ଜାନିଛନ୍? ଇମାନେ ସମସ୍ତେ ଛୁଆ ଗୁଟେ ଗୁଟେ ରଖିଥିଲେ, ଏନ୍ତା କି ଜନମ୍ ହେଲା ଛୁଆମାନେ ବି, 2-3 ମାସର ଛୁଆମାନେ ବି ଧରି ଧରି କରି ଆଇଥିଲେ। ଆର୍ ମହାପ୍ରଭୁଙ୍କୁ ମାନେ ଇନ ଛୁଇଁକିନା ରଥ ଆର୍ ପଛେ ଛିଆଁବେ କିନା ଅଛନ୍, ତ ଆମେ ନାଇଁ ଅଟକି ନାଇଁ ଜାନି ପାରଲୁ। ଇନ ଦେଖୁନ୍, ସମସ୍ତେ ଗୁଟ୍ ଗୁଟ୍ କରି କରି ଛୁଆମାନଙ୍କୁ କିନି ନିଜେ ଦେଇକରି ମହାପ୍ରଭୁଙ୍କର୍ ନିକେ ଯାନ୍, ଛୁଇଁ ଦିଅନ୍ ଆଉ ତୁଲସୀ ମାଲ୍ ପିନ୍ଧି କରି କିନି ପଲେଇ ଆଉଥିଲେ। ତ ଆମେ ବି ହେନ୍ତା। ଭୋଗ ଆନଲି? କିଏ ନାଇଁ? ହେଁ? ଦେଲେ ନା, ବାପା ଦେଇଛନ୍। ଆଜ୍ଞା, ସେ ପୁରା ଥାଲି ଯେନ୍ତି, ପୁରା ଯେନ୍ତି ଥାଲିରେ। ହଁ, ହେଟା, ହେଟା। ମହାପ୍ରଭୁଙ୍କୁ ହେଟା ତ୍ରିଶ ଟିକେ ଟିକେ ଛୁଏଁ ଦେଲୁ, ଆର୍ ତେହେରୁ ପଲେଇ ଆଇଲୁ ବୈରାସର। ତରଭା ପାଖେ ତ ଅଛେ ବୈରାସର, ଆପଣମାନେ ଜାନିଛନ୍, ବୈରାସରର ଚକା ପିଠା ଫେମସ୍ ଏ। ତ ହେଟା ଆମେ ଗଲୁ ଟିକେ ଚକା ପିଠା, ଇଚ୍ଛା ତ ନାଇଁ ଥାଇ, ଯେହେତୁ ହେଟାନ ମନ୍ଦିରରୁ ଭୋଗ ଖାଇକରି, ଯେନ୍ ବିହାଘର ହଉଥିଲା ଆଇଥିଲୁ, ତ ଫିର୍ ବି ଇଚ୍ଛା ଲାଗଲା ବୈରାସରର ଚକା ପିଠା ଖାଇବାର୍ ଲାଗି। ତ ମା, ମୁଇଁ, ପ୍ରିୟାଂଶୁ କରି କରି ଟିକେ ପଲେଇ ଗଲୁ। ଚକା ପିଠା ଦୁଇ ଦୁଇଟା ଖାଇକରି ଏଟା ତେହେରୁ ପଲେଇ ଆଇଲୁ କିନି, ମାନେ ହେଇ ଯୋଗୀସୁରଡା ପାଖେ ଅଛେ ଭାଲିଆମୁଡ଼ା। ତ ଭାଲିଆମୁଡ଼ା ଗାଁରେ କିନି ଏଟା ବଲଦେବ ଭଗବାନ, ଜଗନ୍ନାଥ ଭଗବାନ ନାଇଁ, ସେ ବଲଦେବ ଭଗବାନଙ୍କର ମନ୍ଦିର ଅଛେ ଆଉ ତାକର ରଥ ଏଇଟା। ତ ଇନ ଆସିକରି ଦେଖିଲୁ ବେଲେ ଇନ ରଥ ଛିଉଁଥିଲେ ଛୁଆମାନଙ୍କୁ। ତ ହେଟା ଆଜ୍ଞା ବେଲେ କି ଯୋଉ ଇନ ହେଲେ ମୋର୍ ଛୁଆକେ ରଥ ଗା ଚଘାମି, ଆଏଜ୍ ତ ରଥ ଚଘାସନ୍ ଏକା, ରଥ ଚଘାମି ବେଲେ ଇଟା ଆଇଲୁ ଯେ କିନି ଦେଖୁନ୍ ପୁରା ଇନ ଠିକ୍ ପହଞ୍ଚିଛୁଁ। ଆର୍ କେନୁ ଥିଲା ଯେ ତ କଲା ମେଘ ଗୁଟେ ସେ ଘଡ଼ି ଢାପି ଆଏଲା। ତ ଇଟା ଦେଖୁନ୍, ମାନେ ମେଘର୍ ଲାଗି ବୋଲିକି ସମସ୍ତେ ହେତେ ଦେଖୁଥନ୍, ଫିର୍ ବି ଏତ୍କି ଭିଡ଼ ଆର୍ ନିଜର୍ ଛୁଆମାନଙ୍କୁ ଚଘଉଥାନ୍ ଆର୍ ସେମାନେ ବି କିନି ଛୁଆମାନଙ୍କୁ ନେଇକରି ମହାପ୍ରଭୁଙ୍କୁ ଫେର୍ ଚଘେଇ ଚଘେଇ କରି ଫେର୍ ଦଉଥାନ୍। ତ୍ରିଷ୍ଟିକେ ହେଟା ଆମେ ବି ଚଘାଲୁ, ମାନେ ସେନ୍କେ ଆଉ ଉପରକେ ଦେଇଛୁଁ, ମାନେ ସେମାନଙ୍କୁ ଧରେଇ ଦେଇଛୁଁ ତ୍ରିଷ୍ଟିକେ ମହାପ୍ରଭୁଙ୍କୁ ଛୁଆବାର୍ ଲାଗି। ଆଉ ରୋକିଦେଲା, ରୋକିଦେଲା ଯେ ବର୍ଷା ଯେ କେତନି କେତେ, ମା ଝି ଆମେ ତିନ୍ହି ଲୋକ ପୁରା ଭିଜି ଗଲୁ ଦୋର ହେଇକିନା।